Hello everyone, welcome and welcome back to my channel. ତ ଆଜି ଆମେ ଯିମା ବଲାଙ୍ଗୀରର ସ୍ୟାମ୍ସ ଫୁଡ୍ କୋର୍ଟ ରେଷ୍ଟୁରାଣ୍ଟକେ, ଯେନ୍ଟା କି ଅଛେ ରିୟାନ୍ସ ଗେମ୍ ଜୋନ୍ର ଉପର ଫ୍ଲୋର୍ରେ, ଯେନ୍ଟା କି ଆଗରୁ ବାଜାର ଇଣ୍ଡିଆ ଥିଲା। ତ ଜାଗା ତ ମସ୍ତ ଅଛେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି, ବଟ୍ ଖାନା ମୋର୍ ସାଙ୍ଗେ ବହୁତ ଥର ଏନ୍ତା ହେଲାନ ଇ ଜାଗାରେ ଯେ ଯେନ୍ଟା ମୁଇଁ ସେନ ଅର୍ଡ଼ର କରମି, ଖାନା ସେନ ଟେଷ୍ଟ ଥିସି, ବଟ୍ ଯେନ୍ଟା ପାର୍ସଲ୍ ଆନମି ସେଟା କାଁ ହେଲା ଯେ ଟେଷ୍ଟ ନାଇଁ ଥାଏ। ପ୍ରାଇସ୍ ବେଶୀ ହାଇ ନାଇଁନ, ଠିକ୍ ଠାକ୍ ଅଛେ। ଭିଡ଼ିଓଟା ପସନ୍ଦ ଆସଲେ ଲାଇକ୍ ଆଉ ସେୟାର କରବାକେ ନାଇଁ ଭୁଲବେ, ଆଉ ସବସ୍କ୍ରାଇବ୍ କରବାକେ ତ ବିଲକୁଲ ବି ନାଇଁ ଭୁଲବେ, ଆହୁରି ଆଗକେ ଏନ୍ତା ଭିଡ଼ିଓ ଦେଖବାର୍ ଲାଗି। ତ ମୋର୍ ସାଙ୍ଗେ ତ ପାର୍ସଲ୍ ନେଲେ ଏନ୍ତା ଗଡ଼ବଡ଼ି ହେସି, ତ ମୁଇଁ ସଜେଷ୍ଟ କରମି କି ସେନ ହିଁ ଆପଣ ଯାହା ବି ଅର୍ଡ଼ର କରବେ, ସେନ ହିଁ ଖାଇବାର୍ ଲାଗି। ତ ଇନେ ଗୋଟେ ସେ ଯେନ୍ ଦିନ ଯାଇଥିନୁ, ଗୋଟେ ବାର୍ଥଡେ ପାର୍ଟି ହଉଥିଲା। ଆଉ ଇନ ମକଟେଲ୍ ମାନେ ଟ୍ରାଏ କରବେ, ଯେନ୍ଟା ଆପଣଙ୍କୁ ପସନ୍ଦ। ମକଟେଲ୍ ମତେ ଇନର୍ ବହୁତ ଭଲ୍ ଲାଗ୍ସି। ତ ଏଇଟା ହଉଛେ ମକଟେଲ୍ କାଉଣ୍ଟର, ଯେନ୍ଟା ଆପଣକେ ପସନ୍ଦ ଇନ ଅର୍ଡ଼ର ଦେଇପାରବେ। ମୁଇଁ ଅର୍ଡ଼ର କରିଥିଲି ପନିର କୁରକୁରେ ଆଉ ମିଣ୍ଟ ମକଟେଲ୍, ଆଉ ଦୁଇଟା ଯାକ ଭଲ୍ ଥିଲା, ଆଉ ପନିର କୁରକୁରେ ବହୁତ ଟେଷ୍ଟି ବି ଥିଲା। ବଟ୍ ମୁଇଁ ପାର୍ସଲ୍ ନେଇଥିଲି ଚିକେନ୍ ବିରିୟାନୀ ଆଉ ପନିରର ଗୋଟେ ସବଜିଟେ, ସେଟା ପୁରା ବହୁତ ବକୱାସ ଥିଲା। ଆଉ ଖାଇବାର୍ ଜିନିଷ୍ କେ ଫିକବାର୍ ଲାଗି ବି ଭଲ୍ ନାଇଁ ଲାଗେ। ତ ମୋର୍ ସାଙ୍ଗେ ଏଇ ଜିନିଷଟା ବହୁତ ଥର ହେଇ ସାରିଲାନ, ତ ମୁଇଁ ସେଥିର୍ଲାଗି ଆପଣମାନଙ୍କର ସାଙ୍ଗେ ଏଇ ଜିନିଷଟା ସେୟାର କରିଦେଲି। ତ ଆପଣମାନଙ୍କର ସାଙ୍ଗେ ବି ଏଇ ଜିନିଷଟା ହେଇଛେ କେଁ ଯେ ସେନ ଅର୍ଡ଼ର କଲେ ଭଲ୍ ଲାଗ୍ସି ଆଉ ପାର୍ସଲ୍ ଖରାପ ଥିସି, ମତେ ଜଣାବେ। ତ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ, ବାଏ ବାଏ।